ସମକୁ ଜୁହାର, ଜୟ ମା ସମଲେଇ, ଜୟ ସମ୍ବଲପୁରୀ। ମୁଇଁ ସମ୍ବଲପୁରୀ କବି ଆଭାସ ପଣ୍ଡା। ଆଜି ମୋର୍ ଲାଗି ଗୁଟେ ବହୁତ ବଡ଼ ସୌଭାଗ୍ୟର ଦିନ ହେ। ଇହାଦେ ସାରା ଦୁନିଆରେ ଚହଲ ପକେଇ ଯେନ୍ ଗୀତ୍ ଛି ଛି ରେ ନନି ଛି, ତାର ପ୍ରମୁଖ କଳାକାର ବିଭୂତି ଆଜ୍ଞା ମୋର୍ ସାଙ୍ଗେ ଅଛନ୍। ଆଜ୍ଞା ନମସ୍କାର। ଏ ଆପଣଙ୍କର ଗୀତ୍ ଉପରେ ମୁଇଁ ଗୁଟେ ଛୋଟ କବିତା ଲେଖିଛେଁ। ଆପଣଙ୍କର ସାମ୍ନାରେ ଶୁନାବାର ଗୁଟେ ଦୁଃସାହସଟେ କରୁଛେଁ, କିଛି ଭୁଲ ଚୁକ୍ ଥିଲେ ମାଫ କରିବେ। କବିତାଟା ଆରମ୍ଭ କରୁଛେଁ। କେତନି କେତେ ବଛର ଆଗରୁ ଇ ଗୀତଟା ବାହାରିଥିଲା, କେତନି କେତେ ବଛର ଆଗରୁ ଇ ଗୀତଟା ବାହାରିଥିଲା, ଜଙ୍ଗଲର ଫୁଲ୍ ଜଙ୍ଗଲେ ଫୁଟିକିନା ବାସି ହେଇଯାଇଥିଲା। ଆରେ ଜଙ୍ଗଲର ଫୁଲ୍ ଜଙ୍ଗଲେ ଫୁଟିକିନା ବାସି ହେଇଯାଇଥିଲା। ସୋସିଆଲ ମିଡ଼ିଆର ତାକତ ନାଇଁ ଥାଇ, ସେତେବେଲେ କେହେ ନାଇଁ ଥାଇ ଜାନି। ସୋସିଆଲ ମିଡ଼ିଆର ତାକତ ନାଇଁ ଥାଇ, ସେତେବେଲେ କେହେ ନାଇଁ ଥାଇ ଜାନି। ଇହାଦେ ସମକର ମୁହେଁ ମୁହେଁ ଅଛେ, ପ୍ରଶଂସା ତେ ହେଇଗଲା ଧ୍ୱନି। ଇହାଦେ ସମକର ମୁହେଁ ମୁହେଁ ଅଛେ, ପ୍ରଶଂସା ତେ ହେଇଗଲା ଧ୍ୱନି। ଦୁନିଆ ଯାକର ଯାହିଁ ଦେଖବେ, ଦୁନିଆ ଯାକର ଯାହିଁ ଦେଖବେ ହଉଛେ ଛି ଛି ନନିର ଚର୍ଚ୍ଚା। ଆରେ ଦୁନିଆ ଯାକର ଯାହିଁ ଦେଖବେ ହଉଛେ ଛି ଛି ନନିର ଚର୍ଚ୍ଚା। ଆର୍ ଯେତ୍କି ଥର ଶୁନଲେ ବି ଗୀତ୍କେ ମନ୍ ନା ଲାଗବାର ପର୍ଛା, ଯେତ୍କି ଥର ଶୁନଲେ ବି ଗୀତ୍କେ ମନ୍ ନା ଲାଗବାର ପର୍ଛା। ଧନକେ ଚିହ୍ନଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ଆରେ ଧନକେ ଚିହ୍ନଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ଧନ୍ ଅଛେ ବୋଲି ଦେଖେଇ ହଉଛନ୍ ମନ୍ ହଉଛେ ଗଲବଲେଇ। ଧନ୍ ଅଛେ ବୋଲି ଦେଖେଇ ହଉଛନ୍ ମନ୍ ହଉଛେ ଗଲବଲେଇ। ଆରେ ମନକେ ଚିହ୍ନରେ ଅଏନ୍ ଲାଗ୍ବା, ଆରେ ମନକେ ଚିହ୍ନରେ ଅଏନ୍ ଲାଗ୍ବା, ଇ କଥା କେହେତୁ କରବ? ଅଁକିରିଆ ଭାବ ରଖଲେ ତୁମେ ପୋଖ ମାଛି ହେଇକିନା ମରବ। ଅଁକିରିଆ ଭାବ ରଖଲେ ତୁମେ ପୋଖ ମାଛି ହେଇକିନା ମରବ। ଛି ଛି ନନି ଲେଖେନ୍ ଏନ୍ତା ଗୀତ୍ ଆଗକେ ବାହାରୁଥାଉ। ଆରେ ଛି ଛି ନନି ଲେଖେନ୍ ଏନ୍ତା ଗୀତ୍ ଆଗକେ ବାହାରୁଥାଉ। ସାରା ଦୁନିଆତି ତାର ଗୁଣଗାନ ହଉଥାଉ। ସାରା ଦୁନିଆତି ଏନ୍ତା ଗୀତ୍ ମାନଙ୍କର ଗୁଣଗାନ ହଉଥାଉ। ମୁଇଁ ଆଏ କବି ସମ୍ବଲପୁରୀ ମା ସମଲେଇକେ କରୁଛେଁ ଗୁହାରି। ମୁଇଁ ଆଏ କବି ସମ୍ବଲପୁରୀ ମା ସମଲେଇକେ କରୁଛେଁ ଗୁହାରି। ଛି ଛି ନନି ସବୁ କଳାକାର ମାନଙ୍କୁ ରଖିଥ କନ ଠାପି କରି। ଛି ଛି ନନି ସବୁ କଳାକାର ମାନଙ୍କୁ ରଖିଥ କନ ଠାପି କରି। ଜୟ ମା ସମଲେଇ, ଜୟ ସମ୍ବଲପୁରୀ। ବହୁତ ବହୁତ ଧନ୍ୟବାଦ। ମୁଇଁ ତ ଗୁଟେ ଛୋଟିଆ କଳାକାରଟେ। ଆଉ ଇ ଗୀତଟା ଯେନ୍ ଆଜି ହେଇଛେ, ଭାଇରାଲ ହେଇଛେ, ଓଡ଼ିଶା, ଭାରତ, ପୃଥିବୀ ସାରା, ମୁଇଁ ବହୁତ ଗର୍ବିତ ଆଏ କି ଇ ଗୀତରେ ମୁଇଁ ଗୁଟେ ଛୋଟେ ପାର୍ଟ ଆଏ। ଗୁଣ୍ଡୁଚି ମୂଷା ଯେନ୍ତା ସେ ତାର ଅବଦାନ ଦେଇଥିଲା, ମୋର ସେତ୍କି ଟିକେ ବାକି ଅବଦାନ ଅଛେ। ବହୁତ ଲୋକଙ୍କର ମିଳିତ ପ୍ରୟାସର ଏଇଟା ଗୁଟେ ଜିନିଷ ଆଏ। ଇ ସବୁ ଜିନିଷର ମୁଇଁ ଆଦେଇ ନୁହେଁସେ, ଆମେ ଛୋଟିଆ ଲୋକମାନେ ଆଉ ଏତ୍କି ପ୍ରେମ ଆମକୁ, ମୁଇଁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ସମସ୍ତଙ୍କୁ, ଆଉ ଭାଇ ଆପଣଙ୍କୁ, ଯେ ଆପଣମାନେ ଆମକୁ ମାନଙ୍କୁ ଇ ଛୋଟିଆ କଳାକାରମାନଙ୍କୁ ଏତ୍କି ଭଲ ପାଏସନ୍, ଏତ୍କି ପ୍ରେମ ଦଉଛନ୍। ଆଉ ମୋର୍ ପାଖେ ବେଶୀ ଭାଷା ନାଇଁନ ଏସବୁ କଥାର ଧନ୍ୟବାଦ ଦେବାର୍ ଲାଗି। ଆଉ ଧନ୍ୟବାଦ ବେଶୀ ଦେମି ବେଲେ ବି ଜିନିଷଟା ଛୋଟ ହେଇଯିବା। ଆଉ ଦୁଃସାହସ କିଛି ନାଇଁ, କଳାକାର ସବୁବେଲେ କଳାକାର ଏ, କଳାକାର କେବେ ଛୋଟ ବଡ଼ ନାଇଁ ଥାଏ। ଲୋକ୍ ଛୋଟେ କଳାକାର, ବଡ଼େ କଳାକାର, ମାନେ କଳା ସେମାନଙ୍କର କଳା। କଳାକାର, କେନ୍ସି ବି କଳାକାର ଗୁଟେ ସାଧାରଣ ମଣିଷ କେବେ ବି ନୁହେଁସେ। କେନ୍ସି ବି କଳାକାର, ଆମେ ସାଧାରଣ ମନୁଷ ନୁହେଁସେ, ସେ ଅସାଧାରଣ ଆଏ। ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। और मेरे कुछ नॉन ओडिया दोस्त, नॉन संबलपुरी दोस्त, ऑडियंस हैं, जो कि कभी लिखते हैं कि इसको भैया, तेलुगु में या तमिल में या बंगाली में या हिंदी में ट्रांसलेट करने के लिए कुछ भी बोलते हैं, तो वो भाई को बोलिएगा, अगर ये करेंगे तो। बहुत बहुत धन्यवाद सबको, मेरा नमस्कार। ऐसे आप लोगों का प्यार बरसाते रहिए। नमस्कार।